ତ hello guys, welcome to my new vlog. ତ ଆଜ୍ ଯିମା ଆମର୍ ଖେତ୍ ଆଡ଼େ। ତ ଆଜ୍ ଆମର୍ ପଲା ମାରା ଯାଉଛେ, ଯାହାକି ମୁଇଁ ରଫାଟେ ଧରିକରି ଯାଉଛେଁ, ହିରୁରା ବି ଟିକେ ଚାଛବା ପଡ଼ବା। ତ ଚାଲ ଯିମା ଆମର୍ ଖେତ୍‌କେ। ତ ଇଟା ଦେଖ ଆମର୍ ପରାତ୍, ଯାହାକି ବର୍ଷା କାଜେ କାଦୁଅ ଟିକେ ଟିକେ ହେଇଯାଇଛେ। ଆରୁ ଇଟା ଚାଲ ଆଗ୍‌କେ ଯିମା। ତ ଇଟା ଦେଖୁଥିବେ ଦୋସ୍ତ ମାନେ କି ଯାହାକି ବନ୍ ବାଗୁର୍ ଫୁଲ୍ ଫୁଲି ଯାଇଛେ, ଡୁଲି ମାନେ ପୁରାପୁରି ବର୍ଷାତି। ଆରୁ ଦେଖୁଛ ତ କେତେ ବର୍ଷା ହେଇଯାଇଛେ ଆମର୍ ଆଡ଼େ। ବନ୍ଧର ମାଛ୍ ମାନେ ଧରଲେ କେଁ? ବାହାରି ପାନ୍। ବନ୍ଧନୁ ପାନ୍ ବାହାରିଲାନି କେଁ? ତ ଆମର୍ ଗାଁର ବନ୍ଧରୁ ପାନ୍ ପୁରାପୁରି ପେକ୍ ହେଇଗଲା। ତ ସେନନୁ ପାନ୍ ପଲେଇ ଆଇଲା କି ଇଟା ସବୁ ଲୋକ୍ ଇଟା ଝୁରି ମାନେ ଛେକୁଛନ୍। ଖାଲି କାଲିର ରାତିର୍ ବର୍ଷା ଇଟା ଏତ୍କି ଏତା ହେଇଯାଇଛେ। 6 ବଜାନୁ ପଡ଼ଲା, ପୁରାପୁରି 21 କୋଟି ପଡ଼ଲା ବର୍ଷା, 1 କୋଟି 23 ତି ବର୍ଷା ହେଲା ଟିକେ କାଲି। ସେଥିର୍ ଦେଖ, ଇ ପାନ୍ ପୁରା ଡୁଲି ମାନେ ପେକ୍ ପେକ୍ ହେଇଯାଇଛେ, ଦେଖୁଥିବେ ମାନେ। ତ ଏଟା ରାସ୍ତା ଯେନ୍ ଆଡ଼େ ଦେଖବ ପୁରାପୁରି ପେକ୍ ପେକ୍ ପାନ୍ ହେଇଯାଇଛେ। ଦେଖୁଛ ତ, ଇଟା ବି ପେକ୍ ପେକ୍ ହେଇଯାଇଛେ ପାନ୍। ଆଜକା ଆମ ଘରେ ପଲା ମାରମା, ଭୂତି ତ ନାଇଁ ମିଲୁଥି, ଟିକେ ଲେଟ୍ ହେଇଗଲା, ନାଇହେଲେ ବାକି ଥରେ ଆମେ ଜଲ୍ଦି ସରେଇ ଦେଇଥିସୁଁ ଇଟା। ଆମରଟା ସରସି, ପାନ୍ ବି ଜଲ୍ଦି ହେଇଯାଏସି କିନି ଆମର୍ ଡୁଲି ମାନକେ। ଦେଖ, ଇଟା ଆମର୍ ପିଲା ଘର୍ ଡୁଲି ଗୁଟେ, ଯାହାକି ହିର୍ ହୁରା ଭାଙ୍ଗି ଦେଇଛେ ସେ ଆଡ଼କେ। ଇଆଡ଼େ ବି ପୁରାପୁରି ଦେଖୁଛ ତ, ହିର୍ ଭାଙ୍ଗି ଦେଇଛେ, ଡୁଲିକେ ବୁହି ନେବାର୍ ବେଲେ ନାଇଁ। ଦେଖ, ସେ ଆଡ଼କେ ଦେଖ, ହେଟା ଭାଙ୍ଗି ଯାଇଛେ। ଦେଖ, ରାସ୍ତା କେନ୍ ଆଡ଼େ ଥିଲା, ପାନ୍ ଯିବାର ରାସ୍ତା ଦେଖ କେନ୍ ଆଡ଼େ, ଆରୁ ଭାଙ୍ଗି କରି ରାସ୍ତା ବନ୍ଧିଛେ ଅଲଗା ଆଡ଼େ। ଇଟା ଦେଖୁଛ ତ, ରାସ୍ତା ଦେଖ ଥିଲା, ପାନ୍ ଯିବାର ରାସ୍ତା ସେ ଆଡ଼େ ସିଧା। ଇଟା ଦେଖ, ହିର୍‌କେ ଭାଙ୍ଗି କରି ପୁରାପୁରି ଇଆଡ଼କେ ସାଇଡ୍‌କେ ନୁଛି ପାନ୍ ଡୁଲି ଆଡ଼କେ। ଇଟା ତାକର୍ ପଲା, ଆମର୍ ପିଲା ଘର୍ ପଲାଟେ, ଆମ ଘର୍ ପାଖେ ତାକର୍ ଘର୍ ଅଛେ। ଭାଙ୍ଗି ଦେଇଛେ ଦେଖ, କେନ୍ତା କରି ଇଆଡ଼େ ପଳେଇ ଯାଇଛେ ଦେଖ, ଡୁଲିକେ ବୁହି ନେବାର୍ ବେଲେ। ପଲା ବି ପାନ୍ ବୁଡ଼େଇଛେ। ଚାଲ ଯିମା ଏବେ ଆମର୍ ଡୁଲି ପାଖ୍‌କେ। ତ ଇଟା ଭୂତି ବାଲେ ବି ଆସିଗଲେ ନେ, ପଲା ମାରୁଛନ୍। ଆରୁ ଇଟା ଦେଖ ଆମର୍ ଖେତ୍, ଇଟା ଏଖା ରୁବ୍ବାକେ ପଲା ମାରା ଯାଉଛେ। ଏ ପେରିତ୍, ଇଆଡ଼େ ଦେଖ। ପେରିତ୍, ତେଙ୍ଗେ ତେଙ୍ଗେ ଟିକେ କରିଦେ, ତେଙ୍ଗେ ତେଙ୍ଗେ କରିଦେ। ଇଆଡ଼େ, ଇଆଡ଼େ ଦେଖି କରି। ଇଆଡ଼େ ଟିକେ ଦେଖି କରି, ଏ ପେରିତ୍। ଇଆଡ଼େ ଟିକେ ଦେଖ। ଇଆଡ଼େ ଦେଖ, ଇଆଡ଼େ ମୁହଁ ଦେଖ, ମୁହଁ ଦେଖ। ଇଆଡ଼େ, ଏଇ, ପେରିତ୍। ତେଙ୍ଗେ ତେଙ୍ଗେ, ଇଆଡ଼େ କର। ନାଚି ଦେ। ମଜା ଲାଗୁଛେ ପେରିତ୍? ମଜା ଲାଗୁଛି। କାଦୋ ନେ ଡେଗୁଛି ବାବୁ, ଡେଗା ଡେଗା। ରାତି ଗୋଡ଼ ହାତ ଦରଜ ଦେବା ନା, ହେଲକେ ମଜା ଲାଗବା, ହଁ। ତ ଇଟା ଦେଖୁଛ ଦୋସ୍ତ ମାନେ, ତ ହିର୍ ଚାଷି ଦେଲିନେ, ହଇରାଣ ତ ବହୁତ ଲାଗୁଛି, ଭୋକ୍ ବି କରୁଛି। ଯାହାକି ଇଆଡ଼େ ଟିକେ କାମ କରବ, ସିଆଡ଼େ ଟିକେ କରବ, ଇଆଡ଼େ ହିର୍ ବି ଚାଷବ, ସିଆଡ଼େ ପଲା ବି ଟିକେ ଧୋଇବାର ପଡୁଛି, ଇଆଡ଼େ ସିଆଡ଼େ କାମ ତ ଜାନିଛ ତ ତମେ ଚାଷୀ ପିଲାର କାମ ଆର୍ କେନ୍ତା, ଜାନିଛ ତ। ଦେଖୁଛ ତ ଦୋସ୍ତ ମାନେ, ଦେଖୁଛ ଆମର୍ ପଲା ମାରୁଛନ୍ ଇଟା। ଦେଖ ଟିକେ ଇଟା କେନ୍ତା ମାରସନ୍ ଯେ ଆମର୍ ଆଡ଼େ ପଲା। ଇଟା ମଣି ଆରୁ ମୋର୍ ବହେନ୍‌କେ ଆରୁ ମୋର୍ ବଡ଼ ଦା କରି ଇଟା କଲା ଧୁଉଛୁ। ଆରୁ ଦେଖୁଛ ତ, ପାନି ଏଇଟା ଟିକେ ଲାଟକା ହେଇଯାଇଛେ କିନି, ଟିକେ ଧୋଇବାଟା ଟିକେ ତକଲିଫ ହେଇଯାଉଛେ। ଆମର୍ ବାବୁ ତ ଦେଖୁଛ ଖୁସି ହେଇଯାଉଛେ, କାଦୋନେ ମଜା ଲାଗିଯାଉଛେ ତାକୁ। ଲାଟକା ଟିକେ ହେଇଯାଇଛେ ନା, ଏଇଟା ବହୁତ ଟିକେ ପିଟବା ପଡୁଛେ। ଦେଖୁଛ ତ ଦୋସ୍ତ ମାନେ, ଇଟା ଆମର୍ ଚୁଆଁଟେ, ଯାହାକି ଇନେ ଏକା ଗାଧମି ମୁଇଁ। ବନ୍ଧକେ ବନ୍ଧକା ନି ଯାଏନେ, କାଣା କିନି ଭୋକ୍ କରୁଛେ ଜାଦା, ଜଲଦି ଗାଧବାର୍ ପଡ଼ବା। ଇଟା ଗାଧି ଗୁଧା ସରାଲିନେ ମୁଇଁ, ଏବେ ଘରକେ ଯିମି। ତ ନେକ୍ସଟ ଭିଡ଼ିଓ ଥି ମିଲମା ଦୋସ୍ତ ମାନେ, ବାଏ ବାଏ।